ଆଜି ଆମେ ପଢ଼ମା ବର୍ଗମୂଳ, ହେଲା। କାଣା ପଢ଼ମା ଆମେ? ବର୍ଗମୂଳ ବା ସ୍କୋୟାର ରୁଟ, ତାହାକେ ଇଂରାଜୀରେ କାଣା କହେସନ୍? Square root. ତ ଆମକୁ ଏନେ ଗୋଟେ କ୍ୱେଶ୍ଚନ ଅଛେ, ଗୋଟିଏ ବର୍ଗକ୍ଷେତ୍ରର କ୍ଷେତ୍ରଫଳ 49 ବର୍ଗ ସେଣ୍ଟିମିଟର ହେଲେ ଏହାର ବାହୁର ଦୈର୍ଘ୍ୟ କେତେ ହେବ? ବର୍ଗକ୍ଷେତ୍ର, କ୍ଷେତ୍ରଫଳ, ପରିସୀମା ଜାନିଥିବ, ନାଇଁ ଜାନିଥିବ ବେଲେ ଟିକେ ମୁଇଁ ତମକୁ ରିଭାଇଜ କରି ନଉଛେଁ। ଦେଖ, କ୍ଷେତ୍ରଫଳ ତ ମୁଇଁ ବତେଇଥିଲି। ଗୁଟେ ବର୍ଗକ୍ଷେତ୍ରର ଚାରି ବାହୁର ଦୈର୍ଘ୍ୟ କାଣା ହେସି? ସମାନ ହେସି। ଯଦି ଗୁଟେ ବର୍ଗକ୍ଷେତ୍ର ଏ, ତାର ଚାରି ବାହୁର ଦୈର୍ଘ୍ୟ କାଣା ହେସି? ସମାନ ହେସି, ହେଲା। ତ ଆମେ ପରିସୀମା କାଣା କରସୁଁ? ବାହୁ ମାନଙ୍କର ଦୈର୍ଘ୍ୟକେ ମାପଲେ ଆମେ ପରିସୀମା ପାଏସୁଁ। ତ ଇନୁ ଆମକୁ ପରିସୀମାର କିଛି କୌଣସି କନସେପ୍ଟ ନାଇଁ ଦିଆ ହେଇ। ତ ଆମେ କାଣା ପଢ଼ମା? କ୍ଷେତ୍ରଫଳ କାଣା ଯେ ଜାନମା। ତ ଗୁଟେ ବର୍ଗକ୍ଷେତ୍ର କ୍ଷେତ୍ରଫଳ ବେଲେ ଇ ଭିତରର ପାର୍ଟ କେତେ? 49 ବର୍ଗ ମିଟର ବା ସେଣ୍ଟିମିଟର ଦିଆ ହେଇଛେ ଆମକୁ, ହେଲା। ତ ଇ କ୍ଷେତ୍ରଫଳ ଯଦି ମୁଇଁ ଇତାର ନାଁ ଦେଇନେଲି କ, ଖ, ଗ, ଘ, ବର୍ଗକ୍ଷେତ୍ରର କ୍ଷେତ୍ରଫଳ ଆମକୁ କେତେ ଦେଇଛେ? 49 ବର୍ଗ ସେଣ୍ଟିମିଟର। ତ ଏହାର ବାହୁର ଦୈର୍ଘ୍ୟ କେତେ ବୋଲିଛେ? ତ ଭଲସେ ଆମେ ବୁଝମା। ବାହୁ ମାନେ କାଣା ହେସି? ସବୁ ସମାନ ହେସି, ହେଲା। ବାହୁ ମାନେ ସବୁ ସମାନ ହେସି। ତ ଇନୁ ମୁଇଁ ଫର୍ମୁଲା ଲେଖମି। ତ ଆମେ ଯଦି ଇ ବାହୁର a centimetre ନେଲା, a ଏକକ, ତ ଇ ବାହୁ ବି କାଣା ହେବା? ଆମର a ଏକକ ହେବା। ଇ ବାହୁ ବି ଆମର a ଏକକ ହେବା, ଆଉ ଇ ବାହୁ ବି ଆମର କାଣା ହେବା? a ଏକକ ହେବା। ଇନୁ ସେଣ୍ଟିମିଟରରେ ଅଛେ, ଆମେ ସେଣ୍ଟିମିଟର ନେଇମା। ଯଦି ଇଟା a centimetre ହେଲା, ହେଲା, ତ ସବୁ ବାହୁ କାଣା ହେବା? a centimetre ହେବା। କାରଣ ବର୍ଗକ୍ଷେତ୍ରର ବାହୁ ମାନଙ୍କର ଦୈର୍ଘ୍ୟ କାଣା ହେସି? ସମାନ ହେସି। ଗୁଟେ ବର୍ଗ ଚିତ୍ରର ବାହୁ ମାନଙ୍କର ଦୈର୍ଘ୍ୟ ସମାନ ହେସି। ତ ବର୍ଗକ୍ଷେତ୍ରର କ୍ଷେତ୍ରଫଳ ସୂତ୍ର କାଣା ହେସି? ବର୍ଗ କ୍ଷେତ୍ରର କ୍ଷେତ୍ରଫଳ କାଣା ହେସି ଆମର? କ୍ଷେତ୍ରଫଳ ସମାନ କାଣା ହେସି? ବାହୁ ଗୁଣନ ବାହୁ। ବାହୁ ଗୁଣନ ବାହୁ। ବା ଏଟାକେ ଆମେ ଲେଖି ପାରମା ବାହୁର ସ୍କୋୟାର, ହେଲା। ତ ବର୍ଗକ୍ଷେତ୍ରର କ୍ଷେତ୍ରଫଳ ତ ଆମକୁ ଦେଇ ନେଇଛେ, ତ ଆମେ ଏଟା ସୂତ୍ର ଲେଖଲି, ମୁଇଁ ଇହାନି ଲେଖମି ଇନୁ। ତ ଆମେ କାଣା ବାହାର କରାମା? ବର୍ଗକ୍ଷେତ୍ରର କ୍ଷେତ୍ରଫଳ ବାହାର କରାମା। ତ କ୍ଷେତ୍ରଫଳ ଆମକୁ କେତେ ଦେଇଛେ ଦେଖ, 49 ବର୍ଗ ସେଣ୍ଟିମିଟର। ଯେତେବେଲେ ବି ଆମେ କ୍ଷେତ୍ରଫଳକେ କିଛି ୟୁନିଟ ମାଧ୍ୟମରେ ଦର୍ଶାସୁଁ ଏକକରେ, ତ ଆମେ ସେତେବେଲେ ତାର ଉପରେ ବର୍ଗ ଲେଖସୁଁ। ସ୍କୋୟାରର ମିନ୍ସ ହଉଛି ବର୍ଗ। ଦୁଇଟା ବାହୁକେ କାଣା କରମା ଆମେ? ବାହୁ ଗୁଣନ ବାହୁ ବେଲେ ଦୁଇଟା ବାହୁର ସ୍କୋୟାର, ଗୁଟେ ବାହୁ, ଦୁଇଟା ବାହୁ, ହେଲା। ତ କ୍ଷେତ୍ରଫଳ ଆମକୁ କେତେ ଦେଇଛେ? 49, 49 ବର୍ଗ ସେଣ୍ଟିମିଟର, ହେଲା, ସେଣ୍ଟିମିଟରରେ ଅଛେ। କ୍ଷେତ୍ରଫଳର ସୂତ୍ର କାଣା? ଆମେ ଇନୁ ଲେଖମା, ବାହୁର ସ୍କୋୟାର ସମାନ ଆମେ କେତେ ପାଇଛୁ? 49 ବର୍ଗ ସେଣ୍ଟିମିଟର, ହେଲା। ବାହୁ ଇନୁ ରହିଗଲା ଆମର, ବାହୁ ବେଲେ a, a ନେମା ଆମେ। ବାହୁ ଆମେ କେତେ ନେଇଛୁ? a। ତ ଆମେ ଇନୁ ବାହୁ ନାଇଁ ଲେଖିକରି କାଣା ନେଇ ପାରମା ଆମେ? a square. ବାହୁ ଆମେ କେତେ ନେଇଛୁ? ବାହୁକେ ଆମେ a centimetre ନେଇଛୁ, ତ ବାହୁ ଜାଗାରେ ଆମେ କେତେ ଲେଖି ପାରମା? a ଲେଖି ପାରମା। a ର ସ୍କୋୟାର ଇକ୍ୱାଲ ଟୁ 49। ତ a ସମାନ ଆମର କାଣା ହେଇଯିବା? ସ୍କୋୟାର ଇଆଡ଼େ ଗଲେ କାଣା ହେସି? ରୁଟରେ ପରିଣତ ହେଇଯାଏସି। କାଣା ହେଇଯାଏସି? ରୁଟରେ ପରିଣତ ହେଇଯାଏସି, ବୁଝିହେଲା? ତ 49 ର ରୁଟ କେତେ? ତ ଆମେ କାଣା କରମା? 7 ବାହାରିବା। କାଁ କରିକି 7 ର ବର୍ଗ ହଉଛେ ଆମର କେତେ? 7 କେ ଦୁଇଥର ଆମେ ଗୁଣନ କଲେ କେତେ ପାଏସୁଁ ଆମେ? 49 ପାଏସୁଁ। ବୁଝିହେଲା? ସ୍କୋୟାର ଇଆଡ଼େ ଯାଇକରି କାଣା ହେସି? ରୁଟରେ ପରିଣତ ହେସି। ରୁଟ ନୁ ଆମେ ଏ ବାହୁର ଦୈର୍ଘ୍ୟ ଆମେ କେତେ ପାଏଲା? 7 ସେଣ୍ଟିମିଟର। ୟାନି ଓ ବର୍ଗ ଆମେ ନାଇଁ ଲେଖୁ, ଆମେ କାଣା ଲେଖମା? 7 ସେଣ୍ଟିମିଟର, ହେଲା। ବୁଝିହେଲା? ତ ବର୍ଗକ୍ଷେତ୍ରର କ୍ଷେତ୍ରଫଳ ଆମେ କେନ୍ତା ବାହାର କରା? 49 ବର୍ଗ ସେଣ୍ଟିମିଟର ତାର କ୍ଷେତ୍ରଫଳ ଦେଇ ନେଇଛେ। ଆମେ ବାହୁ ଗୁଣନ ବାହୁ କଲା, a square ସମାନ 49 ନେଲା, a ସମାନ ଆମର 49 ହେଲା। ତ 49 ର ଆମେ ଯେତେବେଲେ ବର୍ଗ ବାହାର କରାଲା, ତ a ସମାନ କେତେ ହେଲା ଆମର? 7 ସେଣ୍ଟିମିଟର ବାହାରଲା। ତ ଇନୁ ଆମେ ଜାନଲା ଯେ ଯଦି y ସମାନ x square ହୁଏ, ଯଦି y ସମାନ x square ହେବା ବେଲେ, ତ ଆମେ କାଣା କରମା? x କେ ଆମେ କାଣା କରମା? x କୁ y ର ବର୍ଗମୂଳ ବୋଲି କହେମା ଆମେ। କାଁ ବୋଲି କହେମା? ବର୍ଗମୂଳ ବୋଲି କହେମା ଆମେ। x କୁ y ର ବର୍ଗମୂଳ ବୋଲି କହିବା, ଯଦି y ସମାନ x square. ତ y ଜାଗାରେ ଆମେ କାଣା ନେମା? 49 ନେଲା। ଧର y ଜାଗାରେ ଆମେ କେତେ ନେଲା? 49। x square ବେଲେ କାଣା ହେବା? 7 ର ସ୍କୋୟାର ହେବା ଏଇ ଜାଗାରେ, 7 ଗୁଣନ 7। ତ କେତେ ହେଲା? 7 ର ସ୍କୋୟାର 49। ତ 7 ହଉଛି ଆମର 49 ର ବର୍ଗମୂଳ। 49 ର ବର୍ଗମୂଳ କେତେ? ମୂଳ ସଂଖ୍ୟା କିଏ? କାହାକେ ଗୁଣନ କଲେ ଆମେ 49 ପାଉଛୁ? 7 କେ। ଠିକ ଅଛି, ବୁଝି ହଉଛି? ଦେଖ, 7 କେ ଆମେ ଗୁଣନ କଲେ କାଣା ପାଏମା? 7 ର ବର୍ଗ କେତେ? ପୂର୍ଣ୍ଣ ବର୍ଗ ସଂଖ୍ୟା ଏ, 7 ର ବର୍ଗଟା କେତେ? 49 ଏ। ତ ତ 49 ଆମେ କେନ୍ତା କରି ପାଉଛୁ? ତ ତାର ମୂଳ ସଂଖ୍ୟା କିଏ? 7। 7 କେ ଆମେ ଯେତେବେଲେ ଦୁଇଥର ଗୁଣନ କରି ନେଉଛୁ, 49 ପାଉଛୁ। ତ ଆମେ 49 ର ବର୍ଗମୂଳ କାହାକେ କହେମା? 7 କେ କହେମା। ହେନ୍ତା ଆମେ 16 ର ବର୍ଗମୂଳ କାହାକେ କହେମା? 4 କେ କହେମା। କେନ୍ ସଂଖ୍ୟାର ଗୁଣଫଲ ସମାନ ସଂଖ୍ୟା ଗୁଣନ କଲେ 16 ହଉଛେ? 4। ତ 4 ହଉଛେ ଆମର 16 ର ବର୍ଗମୂଳ, 5 ହଉଛେ ଆମର 25 ର ବର୍ଗମୂଳ। ଠିକ ଅଛି, ଯେନ୍ ସଂଖ୍ୟା ମୂଳରୁ ବାହାରିছে ତାହାକେ ଆମେ ବର୍ଗମୂଳ ବୋଲସୁଁ। ଯାହାକେ ଗୁଣନ କର୍ମା ଆଉ ତାର ବର୍ଗ ସଂଖ୍ୟା ପାଏମା, ତାହାକେ ଆମେ ବର୍ଗମୂଳ କହେସୁଁ। ବୁଝିହେଲା? ଯଦି y ସମାନ x square ହେବେ, x କୁ y ର ବର୍ଗମୂଳ ବା 49 ରଟା 7 କେ ଆମେ ବର୍ଗମୂଳ ବୋଲି କହେମା। ବୁଝିହେଲା ଏତ୍କି? ଠିକ ଅଛେ। 64 ର ବର୍ଗମୂଳ କେତେ? ଆମକୁ କ୍ୱେଶ୍ଚନ କାଣା କହିଛେ? 64 ର ବର୍ଗମୂଳ କେତେ? ତ ଆମେ ଇହାନି ଜାନଲା କାଣା କି ଗୁଟେ ସଂଖ୍ୟା କେ ଦୁଇଥର ଗୁଣନ କଲେ ଆମେ ତାର ବର୍ଗ ସଂଖ୍ୟା ପାଏସୁଁ। ତ ଯେନ୍ ସଂଖ୍ୟା କେ ଆମେ ଦୁଇଥର ଗୁଣନ କରସୁଁ, ସେଇ ବର୍ଗ ସଂଖ୍ୟାର ସେ ବର୍ଗମୂଳ ହେସି, ହେଲା, ରୁଟ ହେସି। ତ 64 ର ଆମେ କେତେ କାଣା କହିପାରମା? 8 ଗୁଣନ 8, 8 ଅଷ୍ଟା କାଣା? 64। ତ 64 ର ବର୍ଗମୂଳ କିଏ ହେବା? 8 ହେବା। ହେନ୍ତା ଦେଖ, ଯଦି ଆମେ ଇନୁ ଲେଖିମି -8 ଗୁଣନ -8, ଇଟା କାଣା ହେବା? -8 ଗୁଣନ -8 ଲେଖିଲି। ତ ଇଟା କାଣା ହେବା ଦେଖ, ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା, 8 ଅଷ୍ଟା 64। ତ ଆମେ ଇଟା ବି କାଣା ପାଉଛୁ? 64 ପାଉଛୁ। ଦେଖ, ପ୍ଲସ୍ 8 ଇଣ୍ଟୁ ପ୍ଲସ୍ 8 କଲା ଯେ ବି ଆମେ 64 ପାଏଲା, -8 ଇଣ୍ଟୁ -8 କଲା ଯେ ବି ଆମେ 64 ପାଏଲା। ବୁଝି ହଉଛେ? ପ୍ଲସ୍ କେ ପ୍ଲସ୍ ସେ ଗୁଣନ କଲେ ବି 64 ପାଏଲା, ମାଇନସ୍ କେ ମାଇନସ୍ 64। ତ 64 ଆମେ ଏନ୍ତା ବି ଲେଖି ପାରମା, ଏଇ ଜାଗାରେ 64 ଆମେ ପାଏମା, କିମ୍ବା ଆମେ -8 ର ସ୍କୋୟାର କର୍ମା ବେଲେ ବି ଆମେ କାଣା ପାଏମା? 64 ଏକା ପାଏମା। ହେଲା, ପ୍ଲସ୍ 8 ର ସ୍କୋୟାର କଲେ ବି 64 ପାଏମା, -8 ର ସ୍କୋୟାର କଲେ ବି ଆମର ମାଇନସ୍ ମାଇନସ୍ ହେଇକରି କାଣା ହେଇଯାଏସି? ପ୍ଲସ୍ ହେଇଯାଏସି, 64 ପାଏସୁଁ। ତ 64 ର ବର୍ଗମୂଳ ପ୍ଲସ୍ 8 ବି ହେଇପାରବା। ଦେଖ, 64 ର ବର୍ଗମୂଳ ପ୍ଲସ୍ 8 ବା ମାଇନସ୍ 8, ହେଲା। ବର୍ଗମୂଳ କିଏ ହେବା? ପ୍ଲସ୍ 8 ବି ହେଇପାରବା ଓ ମାଇନସ୍ 8 ବି ଆମେ ହେଇପାରବା, ଦୁହି ଜଣକୁ ଆମେ ନେଇପାରମା। ହେଲା, କାଁ କରିକି ପ୍ଲସ୍ 8 ବା ମାଇନସ୍ 8 କହିଲି ବି, ଦେଖ, ମାଇନସ୍ 8 କେ ବି ଗୁଣନ କଲେ ଆମେ 64 ପାଉଛୁ, ଆଉ ପ୍ଲସ୍ 8 କେ ବି ଆମେ ଗୁଣନ କଲେ କାଣା ପାଉଛୁ? 64 ପାଉଛୁ। ଏତ୍କି ବୁଝି ହେଲା? ତ ଆମର କାଣା କୁହା ହେଇଛି, ଆମେ ଟିକେ ପଢମା। ବର୍ଗମୂଳ ଗୁଡ଼ିକ ହଉଛି, 64 ର ବର୍ଗମୂଳ କିଏ କିଏ? ପ୍ଲସ୍ 8 ଓ ମାଇନସ୍ 8। ପ୍ରତ୍ୟେକ ପୂର୍ଣ୍ଣବର୍ଗ, ଦେଖ, ଇନୁ ଲେଖବ ତୁମେ, ପ୍ରତ୍ୟେକ ପୂର୍ଣ୍ଣ ବର୍ଗ ସଂଖ୍ୟାର, ପ୍ରତ୍ୟେକ ପୂର୍ଣ୍ଣବର୍ଗ ସଂଖ୍ୟାର ଦୁଇଟି ତୁମର ଏଟା ବୁକ୍ ରେ ଦିଆ ହେଇଛେ, ଦୁଇଟି ପୂର୍ଣ୍ଣ ବର୍ଗ, ପୂର୍ଣ୍ଣ ସଂଖ୍ୟା ବର୍ଗମୂଳ ଅଛି, ଦୁଇଟି ପୂର୍ଣ୍ଣ ସଂଖ୍ୟା ବର୍ଗମୂଳ ଅଛି। ଇଟା ବୁଝି ହେଲା? ଦେଖ, କାଁ କରି ଦୁଇଟା, ଏଇ ଦେଖ, ପ୍ଲସ୍ 8 ଗୁଟେ, ମାଇନସ୍ 8 ଗୁଟେ, ଏଇ ଦୁଇଟା ପୂର୍ଣ୍ଣ ସଂଖ୍ୟା ବର୍ଗମୂଳ ଅନ୍। କାଁ କରି ପ୍ଲସ୍ 8 କେ ଯଦି ଆମେ ଦୁଇଥର ଗୁଣନ କର୍ମା, ପ୍ଲସ୍ 8 ଇଣ୍ଟୁ, ଇନୁ କିଛି ଚିହ୍ନା ନାଇଁ ବୋଲେ ଏଟା ପ୍ଲସ୍ 8 64 ହଉଛେ। ମାଇନସ୍ 8 ଏନ୍ତା ଆମେ ଦୁଇଥର ଗୁଣନ କଲେ କାଣା ହଉଛେ? 64 ହଉଛେ। ତ ଦୁଇଟା ଆମର ପୂର୍ଣ୍ଣ ସଂଖ୍ୟା ବର୍ଗମୂଳ ଅଛି 64 ର, ପ୍ଲସ୍ 8, ମାଇନସ୍ 8। ହେନ୍ତା ଆମେ 49 ର ବି ନେମା ବେଲେ କାଣା ପାଏମା ଆମେ? ପ୍ଲସ୍ 7 ପାଏମା, ଓ କାଣା ପାଏମା ଆମେ? ମାଇନସ୍ 7 ଆମେ ପାଏମା, ପ୍ଲସ୍ 7 ବି ପାଏମା ଆଉ ମାଇନସ୍ 7 ବି ପାଏମା। ହେଲା, ଏବଂ ଲେଖଲେ ବି ହେବା ଇନୁ, ଏବଂ ମାଇନସ୍ 8, ଓ ଜାଗାରେ ଆମେ କାଣା ଲେଖମା? ଏବଂ ଲେଖିମୁ, ପ୍ଲସ୍ 7 ଏବଂ ମାଇନସ୍ 7। ଠିକ ଅଛି, ତ 49 ର ବି ଏତ୍କି ପାଏଲା। ତ ଗୁଟେ ସଂଖ୍ୟା ଆମର କାଣା ହେସି? ଧନାତ୍ମକ ହେସି। ଧନାତ୍ମକ ବେଲେ ପ୍ଲସ୍ ସିମ୍ବଲ ସାଇନ୍ ନଉଥିବା, ହେଲା, ପ୍ଲସ୍ ସାଇନ୍ ନଉଥିବା, ସେ ଧନାତ୍ମକ। ଇ କାଣା ହେଲା ଆମର? ଧନାତ୍ମକ। ଓ ଇ କାଣା ହେଉଛି ଆମର? ଋଣାତ୍ମକ। ଗୁଟେ ଆମର କାଣା ହେସି, ଦୁଇଟା ଯେନ୍ ବର୍ଗମୂଳ ବାହାରିସି, ଗୁଟେ ଧନାତ୍ମକ ହେସି ଆଉ ଗୁଟେ କାଣା ହେସି ଆମର? ଋଣାତ୍ମକ ସଂଖ୍ୟା ହେସି। ବୁଝି ହେଲା? ତ ଏବେ ଆମେ କାଣା ଲେଖି ପାରମା? ରୁଟ ଇଟାକେ କହେସନ୍। ଦେଖ, ରୁଟ 64 ର ଆମେ କାଣା ପାଏମା? ପ୍ଲସ୍ 8, କିମ୍ବା ଆମେ କାଣା ପାଏମା? ଓ ଆମେ କାଣା ପାଏମା? ମାଇନସ୍ 8 ପାଏମା। ହେନ୍ତା ଆମେ ଯଦି ରୁଟ ମୁଇଁ ନେଲି, 100 ନେଲି, ତ ଆମେ 10 ଦଶା 100 ହେସି, ତ ପ୍ଲସ୍ 10 ପାଏମା, ଓ କାଣା ପାଏମା ଆମେ? ମାଇନସ୍ 10 ପାଏମା। ବୁଝି ହଉଛେ? ତ ଇଟାକେ ଆମେ କାଣା ଲେଖି ପାରମା? ଦେଖ, ରୁଟ 64 କେ ଆମେ ଲେଖି ପାରମା ପ୍ଲସ୍ ମାଇନସ୍ 8। ଅଲଗା ଅଲଗା ନାଇଁ ଲେଖିକରି ଆମେ ଏନ୍ତା ଲେଖି ପାରମା, ରୁଟ 100 କେ ଆମେ କାଣା ଲେଖି ପାରମା? Plus minus 10। ବୁଝି ହେଲା? ପ୍ଲସ୍ ରେ ବି ବାହାରୁଛେ, ମାଇନସ୍ ରେ ବି, ଗୁଟେ ଧନାତ୍ମକ ହଉଛେ, ଗୁଟେ ଋଣାତ୍ମକ ହଉଛେ। ତ ହେଥିଲାଗି ଆମେ ପ୍ଲସ୍ ଓ ମାଇନସ୍ ଦୁଇ ସାଇନ୍ କେ ରଖମା ଆଉ ଲେଖମା, +-8, +-10। ଏତକି ବୁଝି ହେଲା? ତ ଆମେ ଇନୁ କାଣା ଲେଖି ପାରମା? ଦେଖ, ଇଟା ତ ମୁଇଁ ଲେଖଲିନ ରୁଟ, ଇନୁ ମୁଇଁ ଲେଖି ନଉଛେଁ, ରୁଟ 64 କେ ଆମେ କାଣା ଲେଖମା? ରୁଟ 64 ହଉଛେ ଆମର +-8, ଆଉ ରୁଟ 100 ଆମର କାଣା ହେଲା? +-10 ହେବା। ତ ଆମେ ଇ ଜାଗାରେ କାଣା ପେଲା ଦେଖ, ରୁଟ n square ସମାନ ଆମେ କାଣା ପେମା? +-n। ଇଟା ଟିକେ ବୁଝବାର୍ ଲାଗି କଡ଼ା ହେବା, ବାକି ଇଟା ଗୁଟେ ତୁମର ଫର୍ମୁଲା ଏ, ଫର୍ମୁଲା ଟାଇପର, ଫର୍ମୁଲା ହିଁ ଧରବ। +-n। ଦେଖ, ରୁଟ n square, ଦେଖ, 64 କାହାର ସ୍କୋୟାର ଏ? ଦେଖ, ଇନୁ ମୁଇଁ ଇଟା ଯଦି ଆମେ କ୍ୟାନସେଲ କରମା, କେନ୍ତା କ୍ୟାନସେଲ ହେସି ମୁଇଁ ବତେଇ ଦଉଛେ ତମକୁ। ରୁଟ ଓଭର ସ୍କୋୟାର ସବୁବେଲେ କାଣା ହେଇଯାଏସନ୍? କ୍ୟାନସେଲ ହେଇଯାଏସନ୍। ଦେଖ, ଇନୁ ଲେଖା ହେଇଛେ root n square equal to +-n। ତ n square ସାଙ୍ଗେ n cancel ହେଲା, ଆମେ କାଣା ପାଉଛୁଁ? n ଏକା ପାଉଛୁଁ। ତ 64 ର ଆମେ ଯେତେବେଲେ ବାହାର କରାମା, ଧର ରୁଟ 64 ସମାନ ଆମେ କାଣା ଲେଖି ପାରମା? 8 ର ସ୍କୋୟାର ଲେଖି ପାରମା, ପାରମା କି ନି? ରୁଟ 64 କେ ଆମେ କେତେ ଲେଖି ପାରମା? ରୁଟ ତ ରହେବା, ବର୍ଗ ତ ରହେବା, 8 ର ସ୍କୋୟାର ଲେଖି ପାରମା। 8 ଅଷ୍ଟା 64। ତ ଆମର ଇନୁ କ୍ୟାନସେଲ ହେଇକରି ଆମେ କାଣା ପେମା? +-8 ପେମା। ହେନ୍ତା ଆମେ 81 ର ବି ଯଦି ଲେଖୁଛୁଁ, 9 ନୁଆ 81, ତ 9 ର ସ୍କୋୟାର ଇକ୍ୱାଲ ଟୁ ଆମେ କାଣା ପେମା? +-9 ପେମା। ତ ଯାହାର ଇ ଜାଗାରେ ଯାହାର ସ୍କୋୟାର କରବ, ସେହି ସଂଖ୍ୟା ଇ ଜାଗାରେ ଆମେ ପେମା। ବୁଝଲ? ସେ ହେବା ତାର ବର୍ଗମୂଳ। ହେଥିଲାଗି କୁହାଯାଇଛେ root over of n square equal to +-n ହେବା। କାଁ କରି ହେଲା, ଇଟା ବୁଝି ହେଲା? ରୁଟ ସାଙ୍ଗେ ରୁଟ ସ୍କୋୟାର ଆମର, ସ୍କୋୟାର ସାଙ୍ଗେ ରୁଟ ଓଭର ରୁଟ ସ୍କୋୟାର ଆମର କାଣା ହେସି? କ୍ୟାନସେଲ ହେଇଯାସି। କ୍ୟାନସେଲ ହେଲା ପରେ ଆମେ କାଣା ପେଲା? n ଏକା ପେଲା। ତ ଇ ପ୍ଲସ ରେ ବି ହେଇପାରବା, ମାଇନସ ରେ ବି ହେଇପାରବା। କିନ୍ତୁ ଆମେ ଯେତେବେଲେ ବି ଆମେ କୌଣସି ସଲଭ କରସୁଁ, କିଛି ବି ଆମର ସମ୍ ହେଲା କି କିଛି ବି ଆମେ ସଲଭ କରୁଛୁ, ସିମ୍ପ୍ଲିଫିକେସନ କଲା ବେଲେ ଆମେ ପ୍ଲସ ବାଲା ସାଇନ ର ୟୁଜ କରସୁଁ, ଆମେ ନେଗେଟିଭ ସାଇନ କେ ନେନୁ। ବୁଝି ହଉଛି? ସବୁବେଲେ ଆମେ କାହାର ୟୁଜ କରସୁଁ? ପ୍ଲସ ବାଲା ସାଇନ ର ଆମେ ୟୁଜ କରସୁଁ। ଏତ୍କି ବୁଝି ହେଲା? ଇଟା କେନ୍ତା କରି ହେଲା ବୁଝି ହେଲା? ଯଦି 100 ର ଆମେ କର୍ମା, ଦେଖ, ରୁଟ 100 ନେଲି, ତ ଆମେ ଇ ଜାଗାରେ 100 କେ କେତେ ଲେଖି ପାରମା? 10 ର ସ୍କୋୟାର ଲେଖି ପାରମା। ତାପରେ ସ୍କୋୟାର ଆଉ ରୁଟ ଓଭର କ୍ୟାନସେଲ ହେଇକରି ଆମେ କେତେ ପେମା? 10 ଏକା ପେମା। ଏତ୍କି। ଆମକୁ କାଣା କହିଛେ? 576 ଓ 327 ଏଇଭଳି ସଂଖ୍ୟା ମାନେ ପୂର୍ଣ୍ଣବର୍ଗ ସଂଖ୍ୟା ଅଟନ୍ତି କି ନୁହେଁ? ଅନ୍ କି ନାଇଁ ସେ ବୋଇଛି। 576 ଓ 327। ତ ଆମେ ପୂର୍ଣ୍ଣବର୍ଗ ସଂଖ୍ୟା କେନ୍ତା କରି ଚିହ୍ନସୁଁ? ଯଦି ଏକକ ଘରେ କିଏ କିଏ ଥିବେ? 1, 4, 1, 4, 5, 6, 9 ଓ ବା ଯୁଗ୍ମ ସଂଖ୍ୟକ 0 କିଏ କିଏ ଥିବେ? ଯଦି ଏକକ ଘରେ ଆମର ରହିଲେ କିଏ କିଏ? 1, 4, 5, 6, 9 ଓ ଯୁଗ୍ମ ସଂଖ୍ୟକ 0। 0 ରହେବା। ଯୁଗ୍ମ ସଂଖ୍ୟକ 0 ରହେଲେ ଆମେ କାଣା ଜାନସୁଁ? ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ଏ, ବାକି କନଫର୍ମ ନାଇଁ ଜାନୁ ଆମେ। ସେ ହେଇ ବି ପାରେ, ନାଇଁ ବି ହେଇପାରେ। ଓ ଆମେ କେନ୍ତା କରି ଚିହ୍ନସୁଁ କି ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନାଇଁ ସେ ବୋଲିକରି? ଯଦି ଏକକ ସ୍ଥାନରେ ଆମେ 2, 3, 7 ଓ 8 ଅଛି, ଇ ସଂଖ୍ୟା ଅଛି, ତ ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନାଇଁ ସେ ବୋଲି ଆମେ ଜାନସୁଁ। ତ 327 ଦେଖ, ଏକକ ଘରେ 7 ଅଛି, ତ ଆମେ ଏଇଟା ପୁରା କନଫର୍ମଲି କହିପାରମା କି ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ ବୋଲିକରି, ଠିକ ଅଛି? କିନ୍ତୁ ଦେଖ, 1, 4, 5, 6, 9 ଓ ଯୁଗ୍ମ ସଂଖ୍ୟକ ଯଦି 0 ଅଛି, ବେଲେ ଆମେ କନଫ୍ୟୁଜ ହେଇଯାସୁ ସେ ଜାଗାରେ କି ସେ ପୂର୍ଣ୍ଣବର୍ଗ ସଂଖ୍ୟା ଏ କି ନାଇଁ ସେ। ହେଇ ବି ପାରେ, ନାଇଁ ବି ହେଇପାରେ। ତ ଆମେ ସେ ଜାଗାରେ କାଣା କର୍ମା? ଦେଖ, 576 ମନେ ପକ, ଏଇ 576 ନମ୍ବର କେ। ତ 576 କେନ୍ ବର୍ଗ ସଂଖ୍ୟାର ପାଖାପାଖି ହଉଛି? ତୁମେ ଏନ୍ତା କେନ୍ ସଂଖ୍ୟାକେ ମନେ ରଖି ପାରବ, ଯାହାର ବର୍ଗ ସଂଖ୍ୟା ତମକୁ ମନେ ରହେବା? ତ ଆମେ ଇ ଜାଗାରେ କାଣା ନେଇଛେ? 20। 20 ଦେଖ, 20 ର ଯେତେବେଲେ ଆମେ ପାଖାପାଖି 20 ର ସ୍କୋୟାର କର୍ମା ବେଲେ 400। 400 କାଣା? 576 ନୁ ଗୁଟେ ସାନ ବର୍ଗ ସଂଖ୍ୟା ଏ। ତ 400 ର ଆଗକେ ହେଇଥିବା 576, ଆମେ ଜାନିଛୁଁ, ହେବା କି ନାଇଁ ହୁଏ? 20 ର ସ୍କୋୟାର ଆମେ ଜାନିଛୁଁ 400 ଏ, ତ 400 ଟା 576 ନୁ ସାନ ବର୍ଗ ସଂଖ୍ୟା ଏ। ତ 400 ର ଆଗକେ ହେଇପାରବା। ତ 20 ର ସ୍କୋୟାର ଯଦି 400 ହେଲା ବେଲେ ଆମେ ଆଗକେ 21, 22, 23 ସେଟା ନେତେ ଯିମା, ତାର ବର୍ଗ ବାହାର କରାତେ ଯିମା, ଯେ ପର୍ଯ୍ୟନ୍ତ 576 ନାଇଁ ବାହାରିବା। ତ 21 ର ସ୍କୋୟାର ଆମେ କର୍ମା ଇ ଜାଗାରେ। 21 ର ସ୍କୋୟାର କଲେ ଆମେ କେତେ? 441 ପାଏମା। 22 ର ସ୍କୋୟାର କଲେ କେତେ ପାଏମା? 484 ପାଏମା। 23 ର ସ୍କୋୟାର କଲେ କେତେ ପାଏମା ଆମେ? 529 ପାଏମା। ତାପରେ ଆମର 24 ର ଯେତେବେଲେ ଆମେ ସ୍କୋୟାର କର୍ମା, ଆମେ କାଣା ପାଏମା? 576 ପାଏମା। କେତେ ପାଏମା? 576। ଇଟା ତୁମର ବହିରେ ଏନ୍ତା ଦିଆ ହେଇଛେ, ତାର ମାନେ ଏନ୍ତା କରି କରବ ବୋଲି। ଆମେ ଏନ୍ତା ଗୁଟେ ବର୍ଗ ସଂଖ୍ୟାକେ ମନେ ପକାମା, ଯିଏ 500 ର ପାଖାପାଖି, ବେଲେ 500 ନୁ କମ୍ ହଉଥିବା, ଆଉ 500 ନୁ ଟିକେ ବେଶୀ ହଉଥିଲେ ବି ଯଦି ଜାନିଛ ବେଲେ ଭଲ କଥା। ତୁମେ ଯଦି 529 ବି ଜାନିଛ କି 23 ର ସ୍କୋୟାର ଯଦି ତୁମର ମନେ ଅଛି ବେଲେ ତୁମେ ଆରାମରେ ଆଗକେ ସେ ସଂଖ୍ୟା ନି, ଅଲଗା ସଂଖ୍ୟାକେ ନେଇକରି ଗୁଣନ କରିପାରବ, ଆଗର ସଂଖ୍ୟାକେ ନେଇକରି। ତ ଆମେ କେନ୍ଟା କି ସହଜରେ ମନେ ପକେଇ ପାରମା? ତ 400 ଗୁଟେ ଏନ୍ତା ସଂଖ୍ୟା ଦେଖ, 20 ର ସ୍କୋୟାର, 2 ଦୁଣେ 4, ଗୁଟେ ଶୂନ ଅଛେ, ଦୁଇଟା ଶୂନ ହେଇଯିବା, 400 ହେଇଯିବା। ତ 576 ଟା ଆମର 400 ନୁ ବଡ ସଂଖ୍ୟା ଏ। ତ 400ର ପରର ପରର ସଂଖ୍ୟା ମାନଙ୍କର ବର୍ଗ ଗୁଟେ ହେଇଥିବା ଇ, ଆମେ ଏନ୍ତା ଭାବି ପାରମା। ତ ଆମେ କାଣା କଲା, 21ର ସ୍କୋୟାର ବାହାର କରିନେଲା, 22ର ସ୍କୋୟାର ବାହାର କରାଲା, 23ର ସ୍କୋୟାର ଆଉ 24ର ସ୍କୋୟାର ଯେତେବେଲେ ବାହାର କରାଲା, ଆମର ସଂଖ୍ୟାଟା ବାହାରିଲା। ତ ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ଅଟେ, ହେବା କି ନାଇଁ ହୁଏ? ଇ ଗୁଟେ ଆମର ପୂର୍ଣ୍ଣବର୍ଗ ସଂଖ୍ୟା ହେବା। କାଁ କରିକି ଏକକ ଘରେ ଯଦି 1, 4, 5, 6, 9 କିମ୍ବା ଯୁଗ୍ମ ସଂଖ୍ୟକ ଶୂନ, ଯୁଗ୍ମ ଅଯୁଗ୍ମ ପଢେଇଛେଁ, ଯଦି ଦୁଇଟା ଶୂନ ଅଛେ, ଚାରଟା ଶୂନ ଅଛେ, ଛଅଟା ଶୂନ ଅଛେ, ଯୁଗ୍ମ ସଂଖ୍ୟକ ଶୂନ ଅଛେ ବେଲେ ଆମେ ସେ ସଂଖ୍ୟାକେ କାଣା କହିପାରମା? ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା କହେମା। କିନ୍ତୁ ଆମେ କନଫର୍ମଲି ନାଇଁ କହିପାରୁ କି ଏକ କି ନାଇଁ ଆସେ। ନାଇଁ ଆସେ ବୋଲି ତ ଆମେ ପୁରା କନଫର୍ମ କହିନେମା। କାଁ କରି ଯଦି ଏକକ ଘରେ 2, 3, 7, 8 ଅଛେ ବେଲେ ତ ଆମେ ଇ ଅନୁସାରେ ଇଟାକେ କାଣା କର୍ମା? ନିର୍ଣ୍ଣୟ କର୍ମା। ଇ ଅନୁସାରେ କାହାର ପାଖାପାଖି ବର୍ଗ ସଂଖ୍ୟା ଅଛି ଦେଖମା, ତାରପରେ ତାର ଆଗକେ ସଂଖ୍ୟା ମାନଙ୍କର ଆମେ କାଣା କର୍ମା? ବର୍ଗ ବାହାର କରାତେ ଯିମା ବେଲେ ବାହାରି ଆସବା। କିନ୍ତୁ ଇଟା ବି ବଡ ସଂଖ୍ୟାର ଲାଗି ପ୍ରଯୁଜ୍ୟ ନାଇଁ ସେ, ବଡ ସଂଖ୍ୟା ଗୁଟେ ଏ ବେଲେ ଆମେ ସେ ସଂଖ୍ୟାକେ ନେଇକରି କରି ନି ପାରୁ। ତାପରେ ନେକ୍ସଟ ଆମକୁ କାଣା କହିଛେ? ମନେ ପକାଅ, 1ରୁ ଆରମ୍ଭ କରି ଆମେ କାଣା କରୁଥିଲା? ଅଯୁଗ୍ମ ସଂଖ୍ୟା ମାନଙ୍କର ଯୋଗଫଳ ଭାବେ ପ୍ରତ୍ୟେକ ବର୍ଗ ସଂଖ୍ୟାକୁ ପ୍ରକାଶ କରିବା। 1ନୁ ଆରମ୍ଭ କରି ବର୍ଗ ସଂଖ୍ୟାରେ କାଣା କରୁଥିଲା? ପ୍ରତ୍ୟେକ ଅଯୁଗ୍ମ ସଂଖ୍ୟା ମାନଙ୍କୁ ଯୋଗ କରି କରି ଆମେ କାଣା କରୁଥିଲା? ଯେନ୍ତା କି ଦୁଇଟା, 1 ଓ 3 କେ ଯୋଗ କଲେ କାଣା ହଉଥିଲା ଆମର? 4, 2ର ସ୍କୋୟାର ବାହାରୁଥିଲା। ତାପରେ 1, 3 ଓ 5 କରୁଥିଲା ବେଲେ କାଣା ହଉଥିଲା? 3ର ସ୍କୋୟାର ବାହାରୁଥିଲା। ଯେତେଟା ସଂଖ୍ୟାକେ ଆମେ ଯୋଗ କରୁଥିଲା, ତାର ସ୍କୋୟାର ବାହାରୁଥିଲା। 1, 3 ଓ 5 ତିନିଟା ସଂଖ୍ୟା ଯୋଗ କରୁଛୁ। ମୁଇଁ ବତେଇଥିଲି ତମକୁ, 1, 3, 5 ତିନିଟା ସଂଖ୍ୟାକେ ଯୋଗ କରୁଛୁ ବେଲେ 3ର ସ୍କୋୟାର ବାହାରିବା। 5, 3, 8, 1, 9 ବାହାରୁଛେ କି ନି? ତ ଇ ପ୍ରକ୍ରିୟାରେ ବି ଆମେ କରିପାରମା। ତ 81ରୁ ମନେକର ଯଦି ଆମେ ମାଇନସ କରତେ ଯିମା, ଇନୁ ଆମକୁ କାଣା ଦିଆହେଇଛେ? √81 ଦିଆହେଇଛେ। ତ ଏଇଟା ଆମେ ଟିକେ ଲିଭାମି ଓ ଆମେ କରମା। ତ ଇନୁ କାଣା କହିଛେ? ତ ଆମେ ଜାଣିଛୁ, ଏହାନେ ମୁଇଁ ବତାଲି, 1ରୁ ଆରମ୍ଭ କରି କରି କ୍ରମିକ ଅଯୁଗ୍ମ ସଂଖ୍ୟା ମାନଙ୍କର ଯୋଗଫଳ ଭାବେ ପ୍ରତ୍ୟେକ ବର୍ଗ ସଂଖ୍ୟାକେ ଆମେ ପ୍ରକାଶ କରି ପାରସୁଁ। ହେଲା, 1ନୁ ଆରମ୍ଭ କରି ବତାଲି, 1, 3, 5। ତ ଇନୁ ଆମକୁ ଆମେ ବିଯୋଗ କରି କରି ବି ଆମେ ବର୍ଗ ସଂଖ୍ୟା ଏ କି ନାଇଁ ସେ ଜାନି ପାରସୁଁ। ଯଦି ସେ ବର୍ଗ ସଂଖ୍ୟା ଶୂନ ବାହାରିବା ବେଲେ ସେ ସଂଖ୍ୟା ମାନକୁ ବିଯୋଗ କରତେ ଯିମା, କ୍ରମିକ ଯୁଗ୍ମ ସଂଖ୍ୟା ମାନକୁ ଆମେ କାଣା କରମା? କ୍ରମିକ ଅଯୁଗ୍ମ ସଂଖ୍ୟା ମାନକୁ ବର୍ଗ ସଂଖ୍ୟାନୁ ବିଯୋଗ କରତେ ଯିମା, ଆଉ ଯେତେବେଲେ ଶୂନ ବାହାରିବା, ଆମେ ଜାନମା ଯେ ଗୁଟେ ପୂର୍ଣ୍ଣ ବର୍ଗ ସଂଖ୍ୟା ଏ ବୋଲିକରି। ଯେନ୍ତା କି ଆମକୁ ଇନୁ ଦିଆହେଇଛେ, √81 ଦିଆହେଇଛେ, √81 ଦିଆହେଇଛେ, ତ ଆମେ ଇନୁ କାଣା କରମା? 81ନୁ 1 ଗଲେ କେତେ ହେଲା ଆମର? 80 ହେବା। ତାପରେ ଆମେ 80ନୁ 3 ବିଯୋଗ କଲେ କେତେ ହେବା? 77। ଇନୁ ଯାହା ବି ଅଛେ, ଏନ୍ତା କରି ଯଦି ଆମେ ଇନୁ ବୁକରେ ତୁମର ଦିଆହେଇଛେ ଦେଖ, ଲାଷ୍ଟକେ ଆମର ଏନ୍ତା କରି ଯେତେବେଲେ ଯିମା ଆମେ, ଇନୁ ଆମର ଲାଷ୍ଟକେ ହେବା 70 ମାଇନସ 70 ଇକ୍ୱାଲ ଟୁ 0। ତ ଆମେ 0 ପେମା ତାର ମାନେ। ଯଦି 0 ପେଲା ବେଲେ ଆମେ ସେ ସଂଖ୍ୟାକେ ପୂର୍ଣ୍ଣବର୍ଗ ସଂଖ୍ୟା ବୋଲି କହେସୁଁ। ଆମେ 38ର ଗୁଟେ କରିଥିଲା, 37ର, ମନେ ପକ। ତ ଆମେ ଯେତେବେଲେ 0 ପେମା, ଆମେ ସେତେବେଲେ କହିପାରମା ଯେ ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ଏ ବୋଲିକରି। ଯଦି 0 ନାଇଁ ଆସଲା ବେଲେ ଆମେ କହେମା ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନାଇଁ ଆସେ ବୋଲିକରି। ହେଲା, ତ ରୁଟ୍ କେତେଟା ଆମେ ସଂଖ୍ୟାକେ ବିଯୋଗ କଲା ଯେ ଇନୁ ଗଣସୁଁ ଆମେ, 1, 2, 3, 4 କଲି, ତ ଆମେ 81 ବେଲେ କେତେଟା, ଆମେ √81 ବେଲେ ଆମେ କେତେଟା? ନଅଟା। କାହାର? ନଅଟା। ନଅଟା ଅଯୁଗ୍ମ ସଂଖ୍ୟାକେ ଆମେ ଯେତେବେଲେ ବିଯୋଗ କର୍ମା, ଆମେ କାଣା ପେମା? ସେଇ ସଂଖ୍ୟା ବର୍ଗ ସଂଖ୍ୟା ବୋଲି ଜାନମା। ଶୂନ ହେବା। ଦେଖ, ନଅଟା ଯାକ ହେଇଛି 17, ଆମର 9 ନମ୍ବର ତାର ମାନେ ଅଯୁଗ୍ମ ସଂଖ୍ୟା ଏ, ବିଯୋଗ କରି କରି ଆସଲା ବେଲେ। ତ ଏଇ ପ୍ରଣାଳୀରେ ଆମେ ଆଉ ବଡ ସଂଖ୍ୟା କରିପାରମା କି? କରିପାରମା, କିନ୍ତୁ କାଣା ହେବା କହ ତ, ଆମକୁ ପୁରା ବହୁତ ଟାଇମ ଲାଗବା। 729ର କରିପାରବ କେଁ ବୋଲଛେ, ଆରାମରେ କର୍ମା, ହେଲେ ବହୁତ ଟାଇମ ଲାଗବା ଆମକୁ ଏନ୍ତା ବିଯୋଗ କଲେ। ତ ଆମକୁ ଇନୁ କାଣା କହିଛେ ଆମେ ପଢମା। ଆମେ ଜାଣୁ ଯେ ଗୋଟେ ପୂର୍ଣ୍ଣ ସଂଖ୍ୟାକୁ ତା ନିଜ ସହିତ ଗୁଣନ କଲେ ଏକ ପୂର୍ଣ୍ଣ ସଂଖ୍ୟା ମିଳିଥାଏ। ଗୋଟେ ସଂଖ୍ୟାକେ ଆମେ ତାର ନିଜର ସାଙ୍ଗେ ଗୁଣନ କଲେ ଆମେ ପୂର୍ଣ୍ଣ ସଂଖ୍ୟା ପାଏସୁଁ, ପୂର୍ଣ୍ଣ ବର୍ଗ ସଂଖ୍ୟା ପାଏସୁଁ। ଗୋଟେ ସଂଖ୍ୟାକୁ ଏହାର ମୌଳିକ, ପୂର୍ଣ୍ଣ ସଂଖ୍ୟା ବେଲେ ବୁଝୁଛ ତ, ଇଣ୍ଟିଜର ହେଲା, ପ୍ଲସ ବାଲା ବି, ଯେନ୍ ମାନଙ୍କୁ ଆମେ ନମ୍ବର ଲାଇନରେ କାଣା କରସୁଁ, ରଖିପାରସୁଁ, ସେମାନେ ହଉଛନ୍ ପୂର୍ଣ୍ଣ ସଂଖ୍ୟା। ଯେନ୍ତା କି ମୁଇଁ ଇହାନି କହିଲି, ପ୍ଲସ 8ର ବି ସ୍କୋୟାର କାଣା ହେଲା? 64 ହେଲା। ମାଇନସ 8ର ବି ସ୍କୋୟାର ଆମର କାଣା ହେଲା? 64 ହେଲା। 8 ବି ଗୁଟେ ପୂର୍ଣ୍ଣ ବର୍ଗ ସଂଖ୍ୟା, ମାଇନସ 8 ବି ଗୁଟେ କାଣା, 8 ବି ଗୁଟେ ପୂର୍ଣ୍ଣ ସଂଖ୍ୟା ହେଲା, ମାଇନସ 8 ବି ଗୁଟେ ପୂର୍ଣ୍ଣ ସଂଖ୍ୟା ହେ, ବୁଝି ହେଲା? ତ ଇନୁ ହେଥିଲାଗି ଏନ୍ତା କହିଛି, ଗୋଟେ ପୂର୍ଣ୍ଣ ସଂଖ୍ୟାକୁ ତା ନିଜ ସହିତ ଗୁଣନ କଲେ ଏକ ପୂର୍ଣ୍ଣ ବର୍ଗ ସଂଖ୍ୟା ମିଳିଥାଏ। ଗୋଟିଏ ସଂଖ୍ୟାକୁ ଏହାର ମୌଳିକ ଗୁଣନୀୟକ ମାନଙ୍କର ଗୁଣଫଳ ଭାବେ ପ୍ରକାଶ କଲେ ଏହା ପୂର୍ଣ୍ଣବର୍ଗ କି ନୁହେଁ ଜାଣିବା ସହଜ ହେବ କି? ମୌଳିକ ଗୁଣନୀୟକ, ମୌଳିକ ସଂଖ୍ୟା ତ ଜାନିଛ, 2ନୁ ଆରମ୍ଭ କର୍ମା। 1 ଗୁଟେ ମୌଳିକ ସଂଖ୍ୟା ନେସି। ମନେ ରଖବ, 1 ଗୁଟେ କେନ୍ ସଂଖ୍ୟା ହେ? ଅଯୁଗ୍ମ ସଂଖ୍ୟା ହେ। ମୌଳିକ, ସବୁଥିରୁ ଛୋଟ ମୌଳିକ ସଂଖ୍ୟା ହଉଛେ 2। 2 ଗୁଟେ ଯୁଗ୍ମ ସଂଖ୍ୟା ବି ହେ, କିନ୍ତୁ ତାର ଫ୍ୟାକ୍ଟର ଯେହେତୁ ଗୁଣନୀୟକ ଦୁଇଟା ଥିସି, କେନ୍ ମାନଙ୍କୁ ଆମେ ମୌଳିକ ସଂଖ୍ୟା କହେସୁଁ? ଯେନ୍ ସଂଖ୍ୟା ମାନଙ୍କର ଗୁଣନୀୟକ 1 ଓ ସେଇ ସଂଖ୍ୟା ନିଜେ ହେସି, ଆମେ ସେହି ସଂଖ୍ୟାକେ ବଲସୁଁ ମୌଳିକ ସଂଖ୍ୟା। ତ ତ ମୌଳିକ ଗୁଣନୀୟକ ରୂପେ ବେଲେ ମୌଳିକ ସଂଖ୍ୟା ମାନଙ୍କର ଗୁଣନ କରି କରି ଆମେ ସେଇ ସଂଖ୍ୟାକେ ବାହାର କରମା। ଯେନ୍ତା କି ହେଲା 2 ହେଲା, 3 ହେଲା, 5 ହେଲା, 7 ହେଲା, କିନ୍ତୁ ଇ ଜାଗାରେ 9 ନାଇଁ ହୁଏ। 9 ଗୁଟେ ଅଯୁଗ୍ମ ସଂଖ୍ୟା ହେ, ବୁଝି ହେଲା? 9 ନାଇଁ ହୁଏ, 7 ପରେ କେତେ ହେବା? 11 ହେବା, ବୁଝି ହେଲା? ଏମାନେ ହଉଛନ୍ ମୌଳିକ ସଂଖ୍ୟା। ତ ଇନୁ ଗୁଟେ ଆମକୁ ସଂଖ୍ୟା ଦିଆହେଇଛେ 324। ତ 324ର ମୌଳିକ ଗୁଣନୀୟକ ଆମେ ଯେତେବେଲେ କରମା, 2 ଗୁଣ 9, 2 ଗୁଣ 9, 3 ଗୁଣ 9, 3 ଗୁଣ 9, 3 ହେବା। ହେଲା? କାଣା ହେଲା? 2 ଗୁଣ 9, 2 ଗୁଣ 9, 3 ଗୁଣ 9, 3 ଗୁଣ 3। ତ ଇଟାକେ ଆମେ ଏନ୍ତା କରି ବି କରିପାରମା, 324କେ ଆନମା, 2ରେ ଯିବା, ସବୁଥିରୁ ସ୍ମଲେଷ୍ଟ, ଛୋଟ ମୌଳିକ ଗୁଣନୀୟକ ନୁ ଆମେ ଆରମ୍ଭ କରସୁଁ, ହେଲା? 2ରେ ଯିବା କି ନି ଦେଖୁନ୍, 2ରେ ଯିବା, 2 ଏକେ 2, 2 ଛଅ 12। ଦେଖ, 2 ଏକେ 2, ଇନୁ 2 ହେଲା, ଇନୁ 1ଟି ଇଆଡ଼େ ଗଲା, 2 ଛଅ 12 ହେଲା, 2 ଦୁଣେ 4। ଫେର୍ 2ରେ ଯିବା, 2ରେ ଯିବା କି ନି? 2 ଅଷ୍ଟା 16, 2 ଏକେ 2, ବୁଝି ହଉଛେ? 2 ଅଷ୍ଟା 16, 2 ଏକେ 2। ତାପରେ ଆମେ 3 ନେମା, 3 ଦୁଣେ 6, 3 ସତା 21, 3 3 ନୁଆ 27, 3 ତିରି 9। ଦେଖ ତ କେତେଟା ହେଲା? 2, 1, 2, 2, 2 ଦୁଇଟା ହେଲା, 1, 2, 3, 4 ହେଲା ଏଇଟା। ତ ଏଇଟାକେ ଆମେ କାଣା କରମା? ମୌଳିକ ଗୁଣନୀୟକରେ ପ୍ରକାଶ କଲା। ଆମେ କାଣା କଲା? ମୌଳିକ ଗୁଣନୀୟକରେ ଆମେ ଏଟାକେ ପ୍ରକାଶ କଲା। ତୁମେ ଏଟାକେ 3 ଏକେ 3 ବି କରିପାରବ, 1 ଆସବାର ଯେ। ଏଇଟା ହଉଛେ ଆମର ମୌଳିକ ଗୁଣନୀୟକରେ ଆମେ ପ୍ରକାଶ କଲା। ତ 2 ପହେଲା ଦୁଇଟା, 3 ପହେଲା ଚାରଟା। ତ ଏଟାକେ ଆମେ ଏନ୍ତା ଲେଖିପାରମା, କ୍ୟାଟାଗୋରାଇଜ କରିପାରମା। ଦେଖ, ଗ୍ରୁପିଂ କରମା, ପେୟାର ବନାମା। କହିଥିଲି ମୁଇଁ ଯୋଡ଼ି ବନାବାରଟା, ଯୋଡ଼ି ବନାମା। ଆମେ କାଣା କରମା? ପେୟାର ବନାମା। ତ ଇ ସଂଖ୍ୟା ମାନକୁ, ଇ ସବୁ ସଂଖ୍ୟାକେ ଗୁଣନ କରମା ବେଲେ ଆମେ କେତେ ପାଏମା? 324 ପାଏମା, ବୁଝଲ? ଇ ସବୁ ସଂଖ୍ୟାକେ ଆମେ ଯେତେବେଲେ ଗୁଣନ କରମା, ଆମେ କେତେ ପାଏମା? 324 ପାଏମା। ତ ଇନୁ ଗ୍ରୁପିଂ କରାଯାଇଛେ ତୁମର, ଏନ୍ତା ଗୁଟେ ଗ୍ରୁପିଂ କରାଯାଇଛେ, ହେଲା? ତ ଇ କାହାର ବର୍ଗ ହେବା? ବର୍ଗ ଆମେ ବାହାର କରୁଛୁ। ଇ ସଂଖ୍ୟା ମାନକୁ ତ ଗୁଣନ କଲେ ଆମେ 324 ପାଇଯିମା। ତ ଇ ସଂଖ୍ୟା କାହାର ବର୍ଗ ହେବା, କାହାର ସ୍କୋୟାର, ତାର ବର୍ଗମୂଳ କେତେ ଆଜି ଆମେ ଇନୁ ବାହାର କରାମା, ହେଲା? ତ ଆମେ କାଣା କରମା? ଇ ଦୁଇ ନୁ ପେୟାର ନୁ ଗୁଟେ ପଲେଇବା, ଇ ତିନ ନୁ ଗୁଟେ ପଲେଇବା, ଇ ତିନ ନୁ ଆମର ଗୁଟେ ପଲେଇବା। ତ ଇମାନକୁ ଆମେ ଗୁଣନ କରମା ଇହାନି, 2 ତିରି 6, ତିରି କାଣା ହେଲା? 18। ତାର ମାନେ 18ର ସ୍କୋୟାର ଯେତେବେଲେ କରମା, ଆମେ କେତେ ପାଏମା? 324 ପାଏମା। କିମ୍ବା ଦେଖି ଓ ଅନୁସାରେ ବି ଆମେ କ୍ୟାଟେଗୋରାଇଜ କରିପାରମା। ଦେଖ, ଦୁଇଟା 2 ଅଛେ, ତ 2 ଗୁଣ 9, 3 ଗୁଣ 9, 3 କଲା, ଗୁଟେ ଗ୍ରୁପ କରାହେଇଛେ ତୁମର ଏନ୍ତା। ଫେର୍ ଇନୁ କାଣା କରାହେଇଛେ? 2 ଗୁଣ 9, 3 ଗୁଣ 9, 3। ଦେଖ, ଦୁଇଟା 2 ହେଲା, ଚାରଟା 3 ହେଲା କି ନି? ଦେଖ, ଏନ୍ତା ଗ୍ରୁପ କରାହେଇଛେ ତୁମର। ତାର ମାନେ ଇନୁ ଗ୍ରୁପ କରାହେଇକରି ଆମେ ଏଟାକେ କରିପାରମା। ତ ଏଇଟା କାଣା ହେଲା? 2 ଗୁଣ 9, 3 ଗୁଣ 9, 3ର ଦୁଇଥର ଆମେ ଗୁଣନ କରିଛୁଁ। ହେଲା, ଏମାନେ ଗୁଟେ ବ୍ରାକେଟରେ ଅଛନ୍ ବେଲେ ଗୁଟେ ଗ୍ରୁପ ହେଲେ, ଇ ଗୁଟେ ଗ୍ରୁପକେ ଆମେ ଦୁଇଥର ଗୁଣନ କରିଛୁଁ। ତ ଏଥିଲାଗି ତାର ଉପରେ ସ୍କୋୟାର ଦେଲି ବେଲେ 2 ତିରି 6, ତିରି 18, 18ର କାଣା ହେଲା? ଆମର ସ୍କୋୟାର ହେଲା। ତ ଇନୁ ଆମେ ଜାନଲା ଯେ 324 ଗୁଟେ କେଁ ସଂଖ୍ୟା ଏ? ପୂର୍ଣ୍ଣ ବର୍ଗ ସଂଖ୍ୟା ଅଟେ। କେଁ ସଂଖ୍ୟା ଏ? ପୂର୍ଣ୍ଣ ବର୍ଗ ସଂଖ୍ୟା ଅଟେ। ହେଲା, ଆମେ ଏନ୍ତା ମୌଳିକ ଗୁଣନୀୟକରେ ପ୍ରକାଶ କରିପାରମା। ତ ଆମେ ଇନୁ ଲେଖିପାରମା √324 ଇକ୍ୱାଲ ଟୁ 18। କେତେ ପାଏମା ଆମେ? 18, 18ର ସ୍କୋୟାର ହେଲା। 18 ଗୁଣନ 18 କଲେ ଆମେ କେତେ ପାଏମା? 324 ପାଏମା, ହେଲା। ବୁଝିହେଲା? ତ 18ର ବର୍ଗ କିଏ ହଉଛେ? 324। ତ 324ର ବର୍ଗମୂଳ ହଉଛେ 18। ତ 324 ଗୁଟେ କାଣା ଏ? ପୂର୍ଣ୍ଣ ବର୍ଗ ସଂଖ୍ୟା ଏ। ଯାହା ଗୁଟେ ସଂଖ୍ୟାର ବର୍ଗ ବାହାରଲା କି ନି, ଗୁଟେ ସଂଖ୍ୟାକେ ଆମେ ଦୁଇଥର ଗୁଣନ କଲା, 18 ଗୁଣନ 18 କଲେ ଆମେ କେତେ ପାଏମା? 324 ପାଏମା। 18ର ସ୍କୋୟାର ହଉଛେ। ତ ଏନ୍ତା ମୌଳିକ ଗୁଣନୀୟ କରି ଆମେ ପ୍ରକାଶ କରି କରି ବି ବର୍ଗ ସଂଖ୍ୟା ଏ କି ନାଇଁ ସେ ଯେ ଜାନିପାରମା। ଏଟା ଆମର ଲାଗି କାଣା ହେବା? ସରଳ ଆଉ ସହଜ ହେବା। ବୁଝିହେଲା? ଲେକିନ୍ ଇନୁ ଦେଖ, କାଣା କରସନ୍, ଭୁଲ କରସନ୍ ଛୁଆମାନେ। ଇନୁ ମୌଳିକ ସଂଖ୍ୟା ମାନେ ରହବାର କଥା। ତୁମେ କେତେବେଲେ ବି ଗୁଟେ ଯୁଗ୍ମ ସଂଖ୍ୟା ନେଇଯିବ 4, ଏଟାକେ ଫେର୍ ମୌଳିକରେ ତମକୁ ପରିଣତ କରି କରି ପେୟାର ବନାବାର କେ ପଡବା, ପଡବା କି ନାଇଁ ପଡେ? ତ 4 ନାଇଁ ନେବ, ଯେତେ ପାରବ ତୁମେ ଛୋଟ ମୌଳିକ ସଂଖ୍ୟା ଏକା ନେବ, ଯେ ତମକୁ ସହଜ ହେବା ଗଣବାର ଲାଗି, କରବାର ଲାଗି। ବୁଝିହେଲା? ଠିକ ଅଛେ। ତ ଇହାନେ ଅଛେ 156 ଗୁଟିଏ ପୂର୍ଣ୍ଣବର୍ଗ କି? ପୂର୍ଣ୍ଣବର୍ଗ ସଂଖ୍ୟା ହେ କେଁ ବୋଲି ଆମକୁ କହିଛେ। ତ 156କେ ଆମେ କାଣା କରମା? ମୌଳିକ ଗୁଣନୀୟକ ମାନଙ୍କର ଗୁଣଫଳ ହିସାବରେ ପ୍ରକାଶ କରମା। ଗୁଣଫଳ କରସୁ, ମୌଳିକ ସଂଖ୍ୟା ଆମେ ବୁଝାଲି। ତ 156କେ ବି ଆମେ ହେ ଅନୁସାରେ କରମା। 156କେ ଦେଖ କରମା ଆମେ। ତ ପହଲା 2 ଯିବା, ଦେଖ, 2 ସତା 14 ଗଲା, 15 ଅଛେ, 2 ଅଷ୍ଟା 16। ଠିକ ଅଛେ, ଦେଖ, 2 ସତା 14, 1ଟି ଇଆଡ଼େ କେରି ଗଲା, ହେଲା, ଇଆଡ଼କେ ଆନଲା ତ 2 ଅଷ୍ଟା 16, 2 ତିରି 6 ହେଲା। ତାପରେ ଇଆଡ଼େ ଯିବା, 2 ତିରି 6, 2 ନୁଆ 18, ତାପରେ ଦେଖ 39, କେତେ ହେଲା ଆମର? 2 ତିରି 6 ଗଲା ପରେ ଇନି 1 ହେଲା, 2 ନୁଆ 18। 18 ଗଲା ପରେ ଆମେ କେତେ ନେମା ଏଟାକେ? 39, 3 ନେମା, 13 ତିରି 39, ହେଲା। 13 ତିରି 39। ପଣିକିଆ ମାନେ ସୁର କରୁଥିବ, ବାକି ସେ ମୌଳିକ ସଂଖ୍ୟା ହେବାର କଥା, ହେଲା। 39 କେତେ? 13 ତିରି 39। 3 ବି ଗୁଟେ ମୌଳିକ ସଂଖ୍ୟା ଏ, 13 ବି ଗୁଟେ ଆମର କାଣା ଏ? ମୌଳିକ ସଂଖ୍ୟା ଏ, ହେଲା। ମୌଳିକ ସଂଖ୍ୟା ଇନୁ ହେବାର କଥା, ତୁମେ ଏନ୍ତା ନି କି ଅଲଗା କେନ୍ ସଂଖ୍ୟା ଲେଖିନେବ। ତ 3ରେ ଗଲା, 13 ତିରି 39। ତ ଏଟାକେ ଆମେ କେନ୍ତା ଲେଖି ପାରମା? 156କେ ଆମେ ଲେଖି ପାରମା 2 ଗୁଣ 9, 2 ଗୁଣ 9, 3 ଗୁଣ 9, 13 ଲେଖମା। 13 ତିରି 39 ଏ, ହେ କି ନାଇଁ? ସେ 13 ତିରି 39 ଏ। ତ ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ହେବା କେଁ? ଦେଖ, ନାଇଁ ହୁଏ। କାଁ କରି ନାଇଁ ହୁଏ? ଆମେ ଯୋଡ଼ି ନାଇଁ ପାଇମାର। ଦେଖ, ଇନୁ 3ର ଯୋଡ଼ି ନାଇନ କି 13ର ବି ଯୋଡ଼ି ନାଇନ। ତ ଇ ଗୁଟେ ଆମର କାଣା ଏ? ପୂର୍ଣ୍ଣବର୍ଗ ସଂଖ୍ୟା ହେଇ ନାଇଁ ପାରେ, ହେଲା। ତ ଆମେ ଯୋଡ଼ିରେ ପ୍ରକାଶ ନି କରିପାରୁ, ଏଥିଲାଗି ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ। ତ ଆମେ ଲେଖିପାରମା 156 ଗୁଟିଏ ପୂର୍ଣ୍ଣବର୍ଗ ସଂଖ୍ୟା ନୁହେଁ। ହେଲା, ବୁଝିଲ ତ? ମୌଳିକ ସଂଖ୍ୟା ଇନୁ ହେବାର କଥା, ତୁମେ ଅଲଗା ସଂଖ୍ୟା ନେବାର ଦରକାର ନାଇନ। ଓ କେନ୍ ସଂଖ୍ୟା ଗେଲେ ଗୁଣନ କରବ ଯେ 39 ହେବା? ଏନ୍ତା ନାଇଁ ନେଇଯିବ କି 2 ଗଲା, 2 ଏକେ 2 ଗଲା, 19 ଗଲା ବେଲେ, 2 ନୁଆ 18 କରିନେଲ, ଫେର୍ 1ଟେ ଅଗଲି ଗଲା, ଏନ୍ତା କରା ନାଇଁ ଯେ, ପୁରା ବିଭାଜ୍ୟ ହଉଥିବାର କଥା ମୌଳିକ ସଂଖ୍ୟା ଦ୍ୱାରା। ବୁଝି ହଉଛେ ତ? ତ ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନାଇଁ, ଆମକୁ ଇନୁ ପରୀକ୍ଷା କର ବୋଲଛେ 1156 ଓ 2800। ଆମେ ଇନୁ ପରୀକ୍ଷା କର୍ମା 1156, ଇଆଡୁ ଟିକେ ଲେଖ୍ସି, 1156କେ ଇ ଏକ ନି ପୂର୍ଣ୍ଣବର୍ଗ ସଂଖ୍ୟା ଯେ ଆମେ ଇହାନି 2 ନୁ ନେମା, ତ କାଣା ହେବା? 2 ପଞ୍ଚା 10, 10 ଗଲା, 1ଟେ ଇଆଡ଼େ ଯିବା, 2 ସତା 14, 2 ଅଷ୍ଟା 16, ହେଲା, 2 ଦୁଣେ 4, ତାପରେ ଇନକେ 1ଟେ ଗଲା, 2 ଅଷ୍ଟା 16, 2 ନୁଆ 18। ଦେଖ, 289, ଇ ଏତ୍କି ସଂଖ୍ୟା କାହାର ଆମର ବର୍ଗ ହଉଛେ? ଆମେ ଜାନିଛୁ 17ର ସ୍କୋୟାର ଏ। ହେଲା, 289 କାହାର ସ୍କୋୟାର ଏ? 17ର ସ୍କୋୟାର ଏ। ତ ଆମେ 17 ଗୁଟେ ବି ଆମର ମୌଳିକ ସଂଖ୍ୟା ଏ, ସିଧା 17 ଇଣ୍ଟୁ 17 କର୍ମା ବେଲେ 289 ଆମେ ପାଇଯିମା। ତ ଆମେ କାଣା କର୍ମା, 1156 ସମାନ ଆମେ କେତେ ଲେଖି ପାର୍ମା? ମୁଇଁ ଇନୁ ତଲେ ଲେଖି ନଉଛେଁ, 1156କେ ଆମେ 2 ଗୁଣ 9, 2 ଗୁଣ 9, 17 ଗୁଣ 9, 17 କର୍ମା। ତ ଏଇ ଗୁଟେ ଦେଖ ଯୋଡ଼ି ଆମେ ପାଉଛୁଁ, ମୁଇଁ ବ୍ରାକେଟରେ ଲେଖି ନଉଛେଁ, 2ର ଯୋଡ଼ି ପେଲା 2 ହେଲା, 17ର ଯୋଡ଼ି ପେଲା ହେଲା, 17 ଗୁଟେ ହେଲା, ତ 17 ଦୁଣେ କେତେ? 34। ତ ଇ କାହାର ସ୍କୋୟାର ଏ? 34ର ସ୍କୋୟାର ଏ। କାହାର ସ୍କୋୟାର ଏ? 34ର ବର୍ଗ ସଂଖ୍ୟା ଏ, ପୂର୍ଣ୍ଣ ବର୍ଗ ସଂଖ୍ୟା, 34ର ବର୍ଗ ଏ 1156। ତ ଆମେ ଇନୁ ଲେଖି ପାର୍ମା, 1156ର ରୁଟ୍ ନେଇକରି ଆମେ ଇନୁ ଲେଖିମା ପ୍ଲସ୍ ମାଇନସ୍ 34। ବୁଝି ହେଲା? ତାପରେ ଆମେ 2800ର ବାହାର କରାମା, ହେଲା। ଇତାର ଆମେ ମୌଳିକ ଗୁଣନୀୟକ ଭାବେ ପ୍ରକାଶ କର୍ମା। 2ରେ ନେମା, 2 ଏକେ 2, 2 ଚଉ 8, 0 0 ଯିବା। ତାପରେ 2 ସତା 14, 0 0 ଗଲା। ତାପରେ 2 ତିରି 6, 2 ପଞ୍ଚା 6 ହେଲା ବେଲେ ଇନକେ 1 ହେଲା, 2 ପଞ୍ଚା 10, 0। ତାପରେ 2 ଏକେ 2, 2 ଏକେ 2 ଯିବା, ତାପରେ 2 ସତା 14, 2 ପଞ୍ଚା 10 ହେଲା। ତାପରେ ଫିର ଆମର କେତେ ଯିବା? 17 ଅଛେ, ଆମେ କେତେ ନେଇ ପାରମା ଇନୁ? 5 ନେଇ ପାରମା। 5 ଇନୁ ଲାଷ୍ଟକେ କିଏ ଅଛେ? ଦେଖ, 5 ଅଛେ, 2 ଦ୍ୱାରା ତ ବିଭାଜ୍ୟ ନାଇଁ ହୁଏ। ଏକକ ଅଙ୍କ 5 ଅଛେ ବେଲେ 5 ଦ୍ୱାରା ବିଭାଜ୍ୟ ହେବା। ତ 5 ନେମା, 5 ତିରି 15 ଗଲା, 2 ଏନକେ, 5 ପଞ୍ଚା 25, ଦେଖ, 5 ସତା 35। ତ ଆମେ ଏତ୍କିଟା ସଂଖ୍ୟା ଆମେ ଇତାର ଗୁଣନୀୟକ ଭାବେ ପାଉଛୁଁ। ତ ଆମେ ଇନୁ ଲେଖି ପାରମା, କେତେ ଲେଖନା? 2 ଗୁଣ 9, 2 ଗୁଣ 9, 2 ଗୁଣ 9, 2 ଗୁଣ 9, ଚାରଟା 2 ଅଛେ, 5 ଆମର ଦୁଇଟା ଅଛେ, କିନ୍ତୁ 7 ଆମର ପେୟାର ନି ବନାବାର, ଯୋଡ଼ି ନି ବନାବାର। ଦେଖ, 7 ଆମର କାଣା ହଉଛେ? ଅଗଲି ଯାଉଛେ, 7ର ଯୋଡ଼ି ନି ବନବାର। ତ ଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନାଇଁ ଆସେ। କାଁ କରିକି 7 ଆମର ଅଗଲି ଯାଉଛେ। ଯଦି ତାକେ ଆମେ ପୂର୍ଣ୍ଣବର୍ଗ ସଂଖ୍ୟା ବନାମା, ତ ଆମେ ନୁ ଗୁଟେ 7 ଗୁଣନ କର୍ମା ଓ 2800ରେ ଆମେ କାଣା କର୍ମା? 7ଟେ ଆମେ ମଲ୍ଟିପ୍ଲାଏ କର୍ମା, ଯାହା ବାହାରିବା ଆମର କାଣା ହେଇଯିବା, ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ହେବା। ବୁଝି ହଉଛେ? ତ ଆମେ ଗୁଣନ କରିନୁ, 7 0 0, 7 ଅଷ୍ଟା 56, 7 ଦୁଣେ 14, 19। ତ ଇ ହେବା ଆମର ଗୁଟେ କାଣା ପୂର୍ଣ୍ଣବର୍ଗ ସଂଖ୍ୟା ହେବା। ଦେଖଲ, ଗୁଣନ କର୍ମା ବେଲେ ଆମର କାଣା ହେଲା? ପୂର୍ଣ୍ଣବର୍ଗ ସଂଖ୍ୟା ହେବା। ଏତ୍କି ଆମର ଇଟା ପୂର୍ଣ୍ଣବର୍ଗ ସଂଖ୍ୟା ହେବା। କାଁ କରି ଇଟା କେନ୍ତା କରି କଲା ଜାନି ପାରଲ? ଇନୁ ଯେହେତୁ 7ର ପେୟାର ନେ ବନବାର, ଯୋଡ଼ି ନେ ବନବାର, 7ର ଆମର କାଣା ନେ ବନବାର? ଯୋଡ଼ି ନେ ବନବାର। ତ ଆମେ ଇନୁ ଯଦି 7ଟେ ଗୁଣନ କର୍ମା, ତ ଇ ସଂଖ୍ୟା ସାଙ୍ଗେ ଆମେ 7ଟେ ଗୁଣନ କଲେ ଯେନ୍ ସଂଖ୍ୟା ଆମେ ପାଉଛୁଁ 19,600, ଇ ହଉଛେ ଆମର ଗୁଟେ ନେକ୍ସଟ ପୂର୍ଣ୍ଣବର୍ଗ ସଂଖ୍ୟା। ବୁଝି ହେଲା? ଏତ୍କି ମନେ ରହେଲା? ତ ଏନ୍ତା ହିସାବେ ଆମେ ମୌଳିକ ଗୁଣନୀୟକରେ ପ୍ରକାଶ କରସୁଁ। ହେଲା, ତ ତୁମେ ଏଇଟାକେ ଓ ଗୁଟେ ପ୍ରକାରେ ବି କରିପାରବ। ଦେଖ, ଏଇଟା ଏନ୍ତା କଲି ମୁଇଁ, ତୁମେ ଇନୁ 700 ନୁ ସିଧା 7 ବି ନେଇ ପାରବ। ମୌଳିକ ସଂଖ୍ୟା ହେବାର କଥା, ଯେ ଯେନ୍ଟା ନଉଛ ନେବ, ମୌଳିକ ସଂଖ୍ୟା ହେବାର କଥା। ଇନୁ ଦେଖ, ଇନୁ ଏଇଟାକେ ମୁଇଁ ମେଟେଇ ନେମି ଯଦି, ତ ଇନୁ ଆମେ 7 ବି ନେଇ ପାରମା, 7 ଏକେ 7। ତାପରେ ଆମେ କେତେ ଫେର୍ 2ରେ ଯାଇ ପାରବା, 2 ପଞ୍ଚା 10 ବା 5 ଦୁଣେ 10 ନେଇକରି କରି ପାରବ ତୁମେ, 5 ବି ନେଇ ପାରବ। ଫେର୍ 25 ଯିବା ଆମର, 5 ପଞ୍ଚା 25। ଦେଖ, ସେହି ସମାନ ମୌଳିକ ଗୁଣନୀୟକ ମାନେ ଆସୁଛନ୍। 5ର ପେୟାର ବନୁଛେ, 2ର ପେୟାର ବନୁଛେ, କିନ୍ତୁ ଆମର 7 କାଣା ହଉଛେ କହ? ଆମର ଏକଲା ରହିଯାଉଛେ, 7ର ପେୟାର ଆମର ନାଇଁ ବନବାର, ତାର ମାନେ ଯୋଡ଼ି ନାଇଁ ବନବାର। ଯାହାର ଯୋଡ଼ି ନାଇଁ ବନଲା, ଜାନଲ ସେ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ନେସି। ଆଉ ଯାହାର ଯୋଡ଼ି ବନୁଛେ, ଯେନ୍ତା କି ତାର ଯୋଡ଼ି ବନଲା, ତ ଏଇ ଗୁଟେ ପୂର୍ଣ୍ଣବର୍ଗ ସଂଖ୍ୟା ଅଟେ। ଏତ୍କି ବୁଝି ହେଲା?